ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୁହାର, ଜୟ ମା ସମଲେଇ। ଆପଣମାନେ କେମିତି ଅଛନ୍? ବହୁତ ବଢ଼ିଆ ଅଛନ୍। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଚାଲୁନ୍, ଆମେ ଏକା ଯାଉଛୁଁ ଆଜିକା ଗୁଟେ ଏକ୍ସିଆ ଘରକା। ଆଉ ଏଇଟା ଗୁଟେ ଆସିଛନ୍ ମଝାନ, ଆଉ ବୁତଲା କିପି ଦେଇଛନ୍। ତ ଚାଲୁନ୍ ଯିମା, ଆଉ କା ଆପଣମାନଙ୍କୁ ଦେଖାବି କା କେନ୍ତା ଯାଉଛୁଁ ଆମେ କା ଏକ୍ସିଆ ଘର ଯିମା। ଦେଖ ହୋ, ଏଦି ଗୁଟେ। ତୁମର ବାପା ଘର ଯିମା କାଁ କହୁଛନ୍ ମତେ କାଁ। ତ ଚାଲୁନ୍ ଯିମା ହେଲା, ବହୁତ ସାରା ଏନ୍ଜୟ କର୍ମା, କାଁ କର୍ମା। ଆଉ ଏଦି ଛୁଆମାନେ ପୁରା ସେମାନେ ବି ରେଡ଼ି ହଉଛନ୍, ତ ସେମାନେ ବି କାନ୍ଦୁଛନ୍ କା। ଆମେ ତ ବାହାରିକିରି ରେଡ଼ି ହେଇଯାଇଛେନ କା। ଆମର କଳ୍ପନା ବି ରେଡ଼ି ହେଇଯାଇଛନ୍, ଦେଖୁନ୍। Hi friends, good evening. ସେମାନେ ବି ରେଡ଼ି ହେଇଯାଇଛନ୍। ଆଉ ଟୁଚୁ ଗୁରା ଆମର ହେଦି ବୁଲୁଛନ୍। ଆସ। ଖୁସି ବି ଆଦେ କା। ମୋର୍ ଖୁସି ବେଟି ଟିକେ ଥଣ୍ଡା ହେଇଯାଇଛେ ତାକେ ତ, ଏଥିଲାଗି କା ଭଲ୍ ଲାଗବାର୍ ନି। ତ ଚାଲୁନ୍ ଯିମା କା। ଯିମା, ବୁଲୁ ଯିମା, ଟାଟା କରିଦିଅ ତ। କରିଦିଅ, ହାଏ କରିଦିଅ, ହାଏ କରିଦିଅ। ଏ ମା, ହାଏ କରିଦିଅ ଟିକେ। ସେ ମାଲିକରା ଏଖେନ୍ ଘିଚବା ଖାଲି କା। ହଉ, ଚାଲ ଯାଉ। ତ ଚାଲ ଯାଉନ୍, ମୁଇଁ ଗଲେ ଦେଖାବି ଆପଣମାନଙ୍କୁ କା, କାହାର ଏକ୍ସିଆରେ ଆମେ ଯାଉଛୁଁ ଯେ କା। କଳ୍ପନା ଯାଉଛନ୍। ଯୋ ହୋ। ହଉ, ବସ। ତୁମେ ଯାଅ। ନାଇଁ ଆଜ୍ଞା। କେତେ ଭିତରେ ହୋ? ଆମେ ଲାଷ୍ଟରେ ଆମେ ତା ଡ୍ରେସ୍ ପୁରା ଖୋଲି ଦେଇଛୁ। ହେଇ। ତମ ଆଡ଼େ ଦେଖିବ ନା? ହେଇ। ଓ, ଏଇ ଦେଖ, ଏଇ ଦେଖ। ଏ ମା, କାନ୍ଦୁଛେ ବହୁତ ଜୋର ସେ। ଚାଲ, ଏବେ ଆମେ କାନ୍ଦୁଛେ ଛୁଆଟା, ବହୁତ କାନ୍ଦୁଛେ ଗା। ନା ଗୋ, ନି କାନ୍ଦ, ନି କାନ୍ଦ, ନି କାନ୍ଦ। ଆସ, ଆସ, ଆସ ଯିମା। ଆସ ଯିମା। ନି ହୋ। ନି, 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 ନି। କାନ୍ଦୁଛନ୍ ଛୁଆଟା, ବହୁତ ଜୋର ସେ କାନ୍ଦୁଛନ୍, କି ଧରବ ରେ ଗୋ। ସରିଗଲାନ ସବୁ କିଛି। କଳ୍ପନା ଚୁରହେନ୍ କେ ଦେଖ ରେ, ବେଲୁନ୍ କେନ୍ତା ଚୁରଉଛେ ଯେ। ଦେଖ, ଆମେ ଖାଇ ସାରିଲୁନ, ମୁଇଁ ଖାଇ ଖୁଆ ସାରିଲୁନ। ଏଟା ଆଜ୍ଞା ଯାଇଛନ୍ ସେମାନେ ଚିନିକେ କା। ତ ଆସ୍ମା, ଆମର୍ ଆସ୍ବାର୍ କେ ସରି ଯାଇଥିଲାନ। ଏଇଟା କଳ୍ପନା କେ ଦେଖ, ଖାଇ ବସିଛନ୍। ପନିର ହେଇଛେ, ଭାତ ହେଇଛେ, ପଲଉ ହେଇଛେ, ଖଟା ହେଇଛେ, ପାଏସ୍ ହେଇଛେ। ଆଉ ଖାଉଛନ୍, ସାଙ୍ଗ ପାଖେ ଠିଆ ହେଇଛନ୍, ତାଙ୍କୁ ଜୁଗିଛନ୍, ହେଲା କିଏ ନେଇଯିବ ବୋଲିକେ। ସାଙ୍ଗ ଦେଖ ନା, ସାଙ୍ଗ ଜୁଗିଛ। ଦିଅ ଟିକେ ଖାଇଦିଅ, ଆସ ଖୋଇଦିଅ। ସାଙ୍ଗ ଲଜଉଛନ୍ ହୋ, କେତେ ନି କେତେ ସେମାନେ ଲାଜ କରୁଟା ଟିକେ, କାଁ କଥା ଲାଗବ ଇମର ସାଙ୍ଗେ। ହଉ ଚାଲ, ଆମେ ଘରକେ ଯିସୁଁ। ଯଦି ଭିଡ଼ିଓଟା ଭଲ୍ ଲାଗବା ତ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରିଦେଲେ ବିଲକୁଲ ବି ଭୁଲବେ ନି। ହଁ ବେଟା, ମାର ବେଟା। ଟାଟା। ଟାଟା, bye bye. ତ ଦେଖନ୍ତୁ, ଏଇଟା ଖାଇ ଖୁଆ କରି ଆମେ ପଲେଇ ଆଇଲୁନ କା। ଆଉ ତ ଗରମ ଥି ପୁରା ଇଏ ଲାଗୁଥିଲା, ତ ଚାଲୁ ପହିଲେ କା ଆଦେ ଚେଞ୍ଜ କରି ପକାସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ଲାଗବି। ଯଦି ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବା ଲାଗି ଆପଣମାନଙ୍କୁ ବିଲକୁଲ ବି ଭୁଲବେ ନି କା। ତ ରହୁଛେ, ଆଉ ଗୋଟେ ନେକ୍ସଟ ବ୍ଲଗ୍ରେ ଦେଖା ହେବା, ନ୍ୟୁ ବ୍ଲଗ୍ରେ। ବାଏ ବାଏ, ଟାଟା, ଜୟ ଜଗନ୍ନାଥ। ଆଉ ଏନେ ଖୁସି କେତନି କେତେ କାନ୍ଦୁଛେ ରାତି ଶୋଇବାର ଲାଗି, ତ ତାକେ ବି ଶୁଆବି ଏଖେନକା। 10:30, 11ଟା ହେଇଗଲାନ। ବାଏ ବାଏ।